ଆଉ କିଛି ଦିନ ପରେ ନିର୍ବାଚନର ରିଜଲ୍ଟ ବାହାରି ଯିବା, ଯେନ୍ଟା କି ଜୁନ୍ 4 ତାରିଖରେ ନିର୍ବାଚନର ରିଜଲ୍ଟ ବାହାରି ଯିବା। ଏଥିର୍ ଲାଗି ଆଶାୟୀ ପ୍ରାର୍ଥୀ ଆରୁ ଯେନ୍ ଜନତା ରହିଛନ୍, ସେମାନଙ୍କର ମନେ ଉତ୍ସାହ ଜାରି ରହିଛେ। ମୁଖ୍ୟତଃ ପଶ୍ଚିମ ଓଡ଼ିଶାରେ କେନ୍ ପାର୍ଟି କେତେ ସିଟ୍ ଜିତବାର ସମ୍ଭାବନା ରହିଛେ, ସେ ଉପରେ ଜାନମା, ଯେନ୍ଟା କି କିଛି ମିଡିଆର ରିପୋର୍ଟ ଆରୁ ଲୋକମାନଙ୍କର ମତାମତକେ ପୂର୍ବାନୁମାନ କରାଯାଇଛେ। ପ୍ରକୃତରେ କିଏ ଜିତବା ତ ସେଟା ଆପଣଙ୍କର ରିଜଲ୍ଟ ଆସିଗଲା ପରେ 4 ତାରିଖରେ ଆପଣମାନେ ଜାନିପାରବେ। ପହଲା ଦେଖମା ପଶ୍ଚିମ ଓଡ଼ିଶାରେ ଯେନ୍ ଲୋକସଭା ସିଟ୍ ରହିଛେ, ସେ ସିଟ୍ ରହିଛେ ଆପଣଙ୍କର ବଲାଙ୍ଗୀର, କଳାହାଣ୍ଡି, ବରଗଡ଼, ସମ୍ବଲପୁର, ସୁନ୍ଦରଗଡ଼, ଯେନ୍ଟା କି ପାଞ୍ଚଟା ଲୋକସଭା ରହିଛେ। ଇ ପଶ୍ଚିମ ଓଡ଼ିଶାରେ ଯେନ୍ ପାଞ୍ଚଟା ଲୋକସଭା ରହିଛେ, 2019 ଲୋକସଭା ନିର୍ବାଚନରେ ବିଜେପିକେ ସବୁ ମିଲିଥିଲା, ଯେନ୍ଟା କି ପାଞ୍ଚଟାରୁ ପାଞ୍ଚଟା ବିଜେପି ସବୁ ଜିତି ନେଇଥିଲା। 2024 ନିର୍ବାଚନ ଟିକେ ଅଲଗା ରହିଛେ, ଯେନ୍ଟା କି ଇଥିରୁ ଆପଣଙ୍କର ଯେନ୍ ପାଞ୍ଚଟା ସିଟ୍ ରହିଛେ, ପାଞ୍ଚଟା ସିଟ୍ ଭିତରୁ ବିଜେପିକେ ଆପଣଙ୍କର 0ରୁ 1 ରହିଛେ, ସେମାନେ ଜିତେ ବି ପାରନ୍, ନି ବି ଜିତି ପାରନ୍, କିଛି କନଫର୍ମ ନିସେ। ତାର୍ ସାଙ୍ଗେ ସାଙ୍ଗେ ବିଜେପିକେ ଚାରିଟାରୁ ପାଞ୍ଚଟା ସିଟ୍ ମିଲିଯିବା ବୋଲିକରି ଆଶା କରାଯାଉଛେ। ତାର୍ ସାଙ୍ଗେ ସାଙ୍ଗେ କଂଗ୍ରେସକେ ବି ଗୁଟେ ସିଟ୍ ମିଲଲେ ମିଲିଯାଇପାରେ ବୋଲିକରି ସେଟା ବି ଆଶା କରାଯାଉଛେ। ଇଟା ତ ଥିଲା ପଶ୍ଚିମ ଓଡ଼ିଶାର ଲୋକସଭା ସିଟ୍କେ ନେଇକରି। ପଶ୍ଚିମ ଓଡ଼ିଶାର ବିଧାନସଭା ସିଟ୍କେ ନେଇକରି କାଣା ଅପଡେଟ୍ ରହିଛେ ଦେଖୁନ୍। ଆପଣମାନେ ସମସ୍ତେ ଜାନିଛନ୍ ଯେ 2019 ନିର୍ବାଚନରେ ଯେନ୍ଟା କି ବିଧାନସଭାରେ ଅଧିକା ସିଟ୍ ପାଇଥିଲା ବିଜେଡି, କିନ୍ତୁ 2024ରେ କିଛି ପରିବର୍ତ୍ତନ ହେବାକେ ଯାଉଛେ। ଦେଖବାର୍କେ ମିଲଛେ ଯେ ମୋଦି ହାୱା ଟିକେ ଓଡ଼ିଶାରେ ପ୍ରଭାବ କରିପାରେ। ପହଲା ଦେଖୁନ୍, ଆପଣଙ୍କର ଯେନ୍ ବଲାଙ୍ଗୀର ବିଧାନସଭା ରହିଛେ, ବଲାଙ୍ଗୀର ବିଧାନସଭାରେ ପାଞ୍ଚଟା ଆପଣଙ୍କର ବିଧାନସଭା ସିଟ୍ ରହିଛେ। ପହଲା ରହିଛେ ଆପଣଙ୍କର ବଲାଙ୍ଗୀର, ଟିଟଲାଗଡ଼, ପାଟନାଗଡ଼, କଣ୍ଟାବାଞ୍ଜି ଆର୍ ଲୋଇସିଙ୍ଗା ରହିଛେ। ବଲାଙ୍ଗୀର ବିଧାନସଭାରେ 2019 ନିର୍ବାଚନରେ ବିଜେଡିକେ ଦୁଇଟା ସିଟ୍ ମିଲିଥିଲା, ସେନ୍ତା କଂଗ୍ରେସକେ ବି ଦୁଇଟା ସିଟ୍ ମିଲିଥିଲା, ଆର୍ ବିଜେପିକେ ଗୁଟେ ସିଟ୍ ମିଲିଥିଲା। 2024 ନିର୍ବାଚନକେ ଦେଖମା ବେଲେ ବଲାଙ୍ଗୀରରେ ଟିକେ ବିଜେପିର ଦବଦବା ରହିଛେ, ଯେନ୍ଟା କି ଇଥର କୁହାଯାଉଛି ଯେ ବିଜେଡିକେ ଗୁଟେ ସିଟ୍ ମିଲବା, ତାର୍ ସାଙ୍ଗେ ସାଙ୍ଗେ ଇଥର ବିଜେପିକେ ତିନିଟା ସିଟ୍ ମିଲବା, ଇତାର ସାଙ୍ଗେ ସାଙ୍ଗେ କଂଗ୍ରେସକେ ଗୁଟେ ସିଟ୍ ମିଲବା ବୋଲିକରି ଆଶା କରାଯାଉଛି। ତାପରେ ଦେଖୁନ୍, 2 ନମ୍ବର ରହିଛେ ସୋନପୁର ବିଧାନସଭା ସିଟ୍, ଯେନ୍ଟା କି ସୋନପୁର ବିଧାନସଭା ସିଟ୍ରେ ଦୁଇଟା ଆପଣଙ୍କର ବିଧାନସଭା ସିଟ୍ ରହିଛେ, ଯେନ୍ଟା କି ଗୁଟେ ରହିଛେ ସୋନପୁର, ଆଉ ଗୁଟେ ରହିଛେ ବୀରମହାରାଜପୁର। 2019ରେ ଦୁଇ ସିଟ୍ ବିଜେଡି ଇଟା ତାର୍ ହାତକେ ନେଇଯାଇଥିଲା, ଯେନ୍ଟା କି ଦୁଇ ସିଟ୍ ବିଜେଡି ଇନ ଜିତି ଯାଇଥିଲା। 2024ରେ ଦେଖମା ବେଲେ ବିଜେଡିକେ ଗୁଟେ ସିଟ୍ ଆରୁ ବିଜେପିକେ ଗୁଟେ ସିଟ୍ ମିଲବା ବୋଲିକରି ଆଶା କରାଯାଉଛେ। 3 ନମ୍ବର ଅଛେ ଦେଖୁନ୍ କଳାହାଣ୍ଡି ବିଧାନସଭା, ଯେନ୍ଟା କି ପାଞ୍ଚଟା ବିଧାନସଭା ସିଟ୍ ରହିଛେ। ପହଲା ରହିଛେ ଭବାନୀପାଟଣା, ଜୁନାଗଡ଼, ଧର୍ମଗଡ଼, ଲାଞ୍ଜିଗଡ଼ ଆର୍ ନର୍ଲା। ଇନ 2019ରେ ବିଜେଡିକେ ଚାରିଟା ସିଟ୍ ମିଲିଥିଲା ଆର୍ ବିଜେପିକେ ଗୁଟେ ସିଟ୍ ମିଲିଥିଲା, ଯେନ୍ଟା କି କଂଗ୍ରେସ ଇନ ଖାତା ଖୋଲି ନି ପାରେ। 2024ରେ କିନ୍ତୁ ଟିକେ ପରିବର୍ତ୍ତନ ହେବା ବୋଲିକରି ଜଣା ପଡୁଛେ। କଂଗ୍ରେସକେ ଇନ ଗୁଟେରୁ ଦୁଇଟା ସିଟ୍ ମିଲବାର ସମ୍ଭାବନା ରହିଛେ। ତାର୍ ସାଙ୍ଗେ ସାଙ୍ଗେ ବିଜେପିକେ ତିନିଟା ସିଟ୍ ଆର୍ ବିଜେଡିକେ ଗୁଟେ ସିଟ୍ ମିଲବା ବୋଲିକରି ସମ୍ଭାବନା ରହିଛେ। ତାପରେ ଦେଖୁନ୍, ନୂଆପଡ଼ା ଜିଲ୍ଲାର ବିଧାନସଭା ସିଟ୍ରେ କାଣା ଅପଡେଟ୍ ରହିଛେ। ନୂଆପଡ଼ାରେ ଦୁଇଟା ବିଧାନସଭା ସିଟ୍ ରହିଛେ, ଯେନ୍ଟା କି ନୂଆପଡ଼ା ଆରୁ ଖରିଆର ରୋଡ। 2019ରେ ଇନ କଂଗ୍ରେସ ଗୁଟେ ସିଟ୍ ନେଇଥିଲା, ତାର୍ ସାଙ୍ଗେ ସାଙ୍ଗେ ଇନ ବିଜେଡି ବି ଗୁଟେ ସିଟ୍ ନେଇଥିଲା, ଯେନ୍ଟା କି ଇନ ବିଜେପି ଖାତା ନି ଖୋଲି ପାରେ। 2024 ନିର୍ବାଚନରେ ଟିକେ ପରିବର୍ତ୍ତନ ହେଇପାରେ ବୋଲିକରି ଆଶା କରାଯାଉଛେ, ଯେନ୍ଟା କି ଇନ ବିଜେପିକେ ଗୁଟେ ସିଟ୍ ଆରୁ ବିଜେଡିକେ ଗୁଟେ ସିଟ୍ ମିଲବା ବୋଲିକରି ସବୁ ଲୋକ୍ ଅନୁମାନ କରୁଛନ୍। ଦେଖୁନ୍, ବରଗଡ଼ ବିଧାନସଭା ସିଟ୍ ବାବଦେ ଇନ ପାଞ୍ଚଟା ବିଧାନସଭା ସିଟ୍ ରହିଛେ, ଯେନ୍ଟା କି ପହଲା ରହିଛେ ବିଜେପୁର, ପଦମପୁର, ବରଗଡ଼, ଅତାବିରା ଆରୁ ଭଟଲି। 2019 ନିର୍ବାଚନରେ ବିଜେଡି ଇନ ପାଞ୍ଚ ସିଟ୍ ଜିତି ଯାଇଥିଲା, ଯେନ୍ଟା କି ଇନ ବିଜେପି ଆର୍ ବିଜେଡି ଖାତା ନି ଖୋଲି ପାରେ। କିନ୍ତୁ 2024ରେ ମୋଦି ପ୍ରଭାବ ଟିକେ ରହିଛେ, ଇନ ବିଜେପିର ତିନିଟା ସିଟ୍ ହେବା ବୋଲିକରି କହୁଛନ୍। ତାର୍ ସାଙ୍ଗେ ସାଙ୍ଗେ ବିଜେଡିର ତିନିଟାରୁ ଦୁଇଟା ସିଟ୍ ହେବାର ସମ୍ଭାବନା ରହିଛେ। ତାପରେ ଦେଖୁନ୍, ଝାରସୁଗୁଡ଼ା ବିଧାନସଭା ବାବଦେ ଝାରସୁଗୁଡ଼ାରେ ଦୁଇଟା ବିଧାନସଭା ସିଟ୍ ରହିଛେ, ଗୁଟେ ରହିଛେ ବ୍ରଜରାଜନଗର ଆଉ ଗୁଟେ ରହିଛେ ଝାରସୁଗୁଡ଼ା। 2019 ନିର୍ବାଚନରେ ବିଜେଡି ଇନ ଦୁଇ ସିଟ୍ ଜିତି ଯାଇଥିଲା, ଯେନ୍ଟା କି ବିଜେପି ଆର୍ କଂଗ୍ରେସ ଇନ ଖାତା ନି ଖୋଲି ପାରେ। 2024 ନିର୍ବାଚନରେ କିନ୍ତୁ ଟିକେ ପରିବର୍ତ୍ତନ ହେବାର ସମ୍ଭାବନା ରହିଛେ। ବିଜେଡିକେ ଇନ 0ରୁ 1 ରହିଛେ, ଆର୍ ବିଜେପିକେ 1ରୁ 2 ସିଟ୍ ଇନ ଜିତି ଯିବାର ସମ୍ଭାବନା ରହିଛେ। ତାପରେ ଦେଖୁନ୍, ସମ୍ବଲପୁର ବିଧାନସଭା ସିଟ୍ରେ, ସମ୍ବଲପୁର ବିଧାନସଭା ସିଟ୍ ଆପଣଙ୍କର ଚାରିଟା ବିଧାନସଭା ସିଟ୍ ରହିଛେ। ଗୁଟେ ରହିଛେ କୁଚିଣ୍ଡା, ରେଙ୍ଗାଲି, ସମ୍ବଲପୁର ଆର୍ ରେଢ଼ାଖୋଲ। ଇନ 2019ରେ ବିଜେଡିକେ ଦୁଇଟା ସିଟ୍ ମିଲିଥିଲା, ଆର୍ ବିଜେପିକେ ଦୁଇଟା ସିଟ୍ ମିଲିଥିଲା, ଯେନ୍ଟା କି 2024ରେ ଇନ ବିଜେପିକେ ତିନିଟା ସିଟ୍ ମିଲବାର ସମ୍ଭାବନା ରହିଛେ, ଆଉ ବିଜେଡିକେ ଗୁଟେ ସିଟ୍ରେ ସନ୍ତୋଷ ହେବାକେ ପଡ଼ବା ବୋଲିକରି ଆଶା କରାଯାଉଛି। ଦେଖୁନ୍, ଲାଷ୍ଟ ବିଧାନସଭା ସିଟ୍ ରହିଛେ ଆପଣଙ୍କର ସୁନ୍ଦରଗଡ଼ ବିଧାନସଭା ସିଟ୍ ରହିଛେ। ସୁନ୍ଦରଗଡ଼ ବିଧାନସଭା ସିଟ୍ରେ ଛଅଟା ସିଟ୍ ରହିଛେ, ଯେନ୍ଟା କି ପହଲା ରହିଛେ ଆପଣଙ୍କର ବଣାଇ, ରଘୁନାଥପାଲି, ତଲସରା, ରାଇରଙ୍ଗପୁର, ସୁନ୍ଦରଗଡ଼ ଆଉ ରାଉରକେଲା। ଇନ ଦେଖୁନ୍, 2019ରେ ବିଜେଡିକେ ତିନିଟା ସିଟ୍ ମିଲିଥିଲା, ଆଉ ବିଜେପିକେ ଗୁଟେ ସିଟ୍ ମିଲିଥିଲା, କଂଗ୍ରେସକେ ବି ଗୁଟେ ସିଟ୍ ମିଲିଥିଲା, ଆରୁ ସିଏମ୍ଏମ୍କେ ବି ଗୁଟେ ସିଟ୍ ମିଲିଥିଲା, ଯେନ୍ଟା କି 2024 ନିର୍ବାଚନରେ ବହୁତ ପରିବର୍ତ୍ତନ ହେବାର ସମ୍ଭାବନା ରହିଛେ। ଯେନ୍ଟା କି କଂଗ୍ରେସକେ ଦୁଇଟା ସିଟ୍ ବୋଲଛନ୍, ଆଉ ବିଜେପିକେ ତିନିଟା ସିଟ୍, ଆଉ ବିଜେଡିକେ ଗୁଟେ ସିଟ୍ ମିଲବା ବୋଲିକରି ଇନ ଆଶା କରାଯାଉଛେ। ଇଟା ଥିଲା ଆପଣଙ୍କର ଲାଗି ପଶ୍ଚିମ ଓଡ଼ିଶାର ବିଧାନସଭା ସିଟ୍, ତାର ସାଙ୍ଗେ ସାଙ୍ଗେ ଲୋକସଭା ସିଟ୍କେ ନେଇକରି ବହୁତ ବଡ଼ ଗୁଟେ ଅପଡେଟ୍। ଆପଣମାନଙ୍କୁ ଭିଡିଓ କେନ୍ତା ଲାଗଲା, କମେଣ୍ଟ ବକ୍ସରେ ନିଶ୍ଚୟ ଗୁଟେ କମେଣ୍ଟ କରବେ।